ମୋର୍ ନାଁ କେଶରୀ ବାଘ ଆଜ୍ଞା। କାଣା ଅସୁବିଧା ହେଇଛେ? ଆଜ୍ଞା, ମୁଇଁ ଲେସୁନ ବାହାଲିରୁ ମଟିଆକେ ପହରି ଦେଖି ଯାଇଥିଲି। ପହରି ହ୍ୟାଣ୍ଡେଲ ଲକ୍ କରିଦେଇକରି ପହରି ଦେଖି ଗଲି ଆଜ୍ଞା। ତାରପରେ ଦେଖି ଗଲି ଆର୍ ଟିକେ ଆଇଲା ପରେ ମୋର୍ ବାଇକ୍ ନାଇଁ ଥାଇନ ସେ ଜାଗାନେ, ବାଇକ୍ ଚୋରି ହେଇଯାଇଥିଲା। ତାରପରେ ନୁରା ଖୁଜା, ନୁରା ଖୁଜା କରି ଦେଖିଲି ଆଜ୍ଞା। ତାରପରେ ବି ନାଇଁ ପାଇଲି। ନାଇଁ ପାଇଲା ପରେ ମୁଇଁ ଭାବଲି ନୁରି ଦେଖସି, ତାହେଲେ ଥାନାକେ ଯାଇକରି FIR ଟେ ଦେମି ବୋଇଲି, ବୁର୍ଦା ଥାନା ଯାଇକରି FIR ଟେ ଦେଲି ଆଜ୍ଞା। ବୁର୍ଦା ଥାନାରେ ବି ଦେଇଛେଁ ଆଉ ଟିଟଲାଗଡ଼ ଥାନାରେ ବି ଦେଇଛେଁ ଆଜ୍ଞା। କାଁ ଗାଡ଼ି ସେଟା? Hero HF deluxe. Hero HF deluxe. ଗାଡ଼ି ନମ୍ବର ତ ଜାଣିଛ। କାଣା ଚାହୁଁଛ, କାଣା? ଆଜ୍ଞା, ଯେନ୍ତା ହେଲେ ବି ଟିକେ ମତେ ଟିକେ ସହଯୋଗ କରିକି ମୋର୍ ବାଇକ୍ ଟେ ଟିକେ ଧରୁନ୍ ଆଜ୍ଞା, ଆର୍ କିଏ ନେଇଛେ ସେ ଇନଫରମେସନ ବି ଟିକେ ଯେନ୍ତା ହେଲେ ବି ଟିକେ ଧରୁନ୍ ଆଜ୍ଞା। ଯଦି ପାଇବେ କିଏ? ହଁ, ଚାହିଁବେ, ଦେଖିବେ ବୋଇଲେ। ହଁ, କିଏ ଦେଖିବେ ବୋଇଲେ ବି ଆଜ୍ଞା ଟିକେ ଇନଫରମେସନ ଟିକେ ଦେବେ ଚ୍ୟାନେଲ ମାଧ୍ୟମରେ। ତମରଟା ଗାଁଟା ହଉଛି ଲେସୁନବାହାଲି? ଲେସୁନବାହାଲି। ତମର ଗ୍ରାମ ପଞ୍ଚାୟତଟା? ମାର୍ଲାଡ। ମାର୍ଲାଡ।